ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସଭେ? ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ମୁଇଁ ଆଜ୍ ତମକୁ ଗୁଟେ ଇମ୍ପୋର୍ଟାଣ୍ଟ କଥା କହେମି। ଗାଡ଼ି ମାନକର୍ ପଛାଡ଼େ ଯେନ୍ ନମ୍ବର ଲେଖା ହେଇଥିସି, ହେଟା ତ ସଭେ ଦେଖିଥିବ, ଯେନ୍ତା କି OD 17 CH 5060। ଗାଡ଼ି ନମ୍ବର ଦେଖିକରି ହେଟା ଆମର୍ ଓଡ଼ିଶାର କେନ୍ ଜିଲ୍ଲାର ଆଏ ଯେ କେନ୍ତା କରି ଜାନମା, ହେଟା ମୁଇଁ ଆଏଜ୍ କହେମି। ଗାଡ଼ି ନମ୍ବରରେ ପହେଲା ଯଦି OD 17 ଲେଖା ହେଇଛେ, ବେଲେ ଜାନବ ଯେ ହେଟା ଆମର୍ ବରଗଡ଼ ଜିଲ୍ଲାର। ମୁଇଁ ସବୁ ଜିଲ୍ଲା ମାନକର୍ RTO code ମାନେ କହୁଛେଁ, ମନ୍ତନ ଦେଇକରି ଶୁନ। OD 01 Balasore, OD 02 Bhubaneswar, OD 03 Balangir, OD 04 Chandikhol, OD 05 Cuttack, OD 06 Dhenkanal, OD 07 Ganjam, OD 08 Kalahandi, OD 09 Keonjhar, OD 10 Koraput, OD 11 Mayurbhanj, OD 12 Kandhamal, OD 13 Puri, OD 14 Rourkela, OD 15 Sambalpur, OD 16 Sundargarh, OD 17 Bargarh, OD 18 Rayagada, OD 19 Angul, OD 20 Gajapati, OD 21 Jagatsinghpur, OD 22 Bhadrak, OD 23 Jharsuguda, OD 24 Nabarangpur, OD 25 Nayagarh, OD 26 Nuapada, OD 27 Boudh, OD 28 Deogarh, OD 29 Kendrapara, OD 30 Malkangiri, OD 31 Sonepur, OD 32 Bhanjanagar, OD 33 Bhubaneswar, OD 34 Jajpur, OD 35 Talcher. ଠିକ୍ ଅଛେ ସାଙ୍ଗମାନେ, ଆଜିର ଭିଡିଓକେ ଇନ ରଖିଦେମା, ଫେର୍ ଦେଖା ହେମା ଆର୍ ଗୁଟେ ଭିଡିଓରେ। ଭିଡିଓକେ ଲାଇକ୍ କରିଦେବ ଆରୁ ସମ୍ବଲପୁରୀ ମଜା ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ବାଏ।